ଦେଖୁନ୍ ନା, କେନ୍ତା ସାଇନିଂ ଅଛେ, ଦେଖୁନ୍, ପାଟ ବଲବେ, ଦେଖୁନ୍, ମାଛ ଧଡ଼ିରେ ଅଛେ। ଏଇଟା କେତେ ଫିନିସିଂ କାମ ଅଛି, ଦେଖୁନ୍ ନା, ଏଟାର ଖାସିୟତ ଗୁଟେ ଦେଖୁନ୍। ବ୍ଲାଉଜ ୱାର୍କ ଅଛି। ଦେଖୁନ୍, ଇନ୍ତା କ୍ୱାଲିଟି ଶାଢ଼ୀ ଆପଣମାନେ ଖୁଜି ଆସୁନ୍, କାହିଁ ନା ପାନା। ଏଟା ଦେଖୁନ୍, ହୋଲସେଲ ଦାମ, ଚିପ୍ ଦାମରେ ଲାଗ୍ବା। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ପାଟ ଲେଖେ ଚମକୁଛେ। ଆପଣମାନେ ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍, ରେମଣ୍ଡା ଗାଁ ଲକ୍ଷ୍ମୀ ନାନୀ ଦୁକାନରୁ ନେଇ ପାରବେ। ଆଉ ଏଟା ଷ୍ଟାର ଶାଢ଼ୀ ହେ। ଯେନ୍ତା ଭାଇରାଲ କଲେକ୍ସନ। ହଁ, ଭାଇରାଲ କଲେକ୍ସନ ମାନେ। ଏଟା ଯେ କହେବେ ପୁରା ଫଟୋ, ଫୁଲ୍ ଫଟୋ ଦେମା, ଏଟାର ପ୍ରାଇସ୍ ବି ଆପଣମାନେ ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ଏଇଟା ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ଟିକେ ଦେଖୁନ୍। ଇ ଲେଭେଲର ବି ଆମର ରେମଣ୍ଡା ଗାଁନୁ ମିଲୁଛେ। ଏଟା ତ ପୁରା ସେ 15-20 ହଜାର ଟଙ୍କା ଶାଢ଼ୀ ବି ଦେଇଛେ। ଉଞ୍ଚା ପଡ଼ିଲେ ବି କେନ୍ତା ଲାଗ୍ବା। ଏନ୍ତା ଆସେ। କେତେ ବଢ଼ିଆ ଲାଗୁଛେ। ଆଉ ଇ ଡିଜାଇନଟା ପୁରା ବ୍ରାଣ୍ଡ ନ୍ୟୁ କରାହେଇଛି। ନ୍ୟୁ କରାହେଇଛି। ଆପଣ ଏନ୍ତା କେନ୍ସିନୁ ନାଇଁ ଦେଖିଥିବେ। ନାଇଁ। ଇ ଯେନ୍ ଧଡ଼ି ଭିତରେ ସବଟା। ଅଲଗା ପ୍ରକାର ହିଁ ଲାଗୁଛେ, ଦେଖିଲେ ହିଁ ଜଣା ଯାଉଛେ। ଆଉ ଦେଖୁନ୍। କେତେ ଫିନିସିଂ କାମ ହେଇଛେ। ଏଟା ଦେଖୁନ୍, ରାମା ଗ୍ରୀନ କଲର ଦେଖୁନ୍। ଗାରେ ଗାରେ ପୁରା। ପୁରା ଗାରେ ଗାରେ କାମ ଦେଖୁନ୍, ଯେନ୍ଟା ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲୁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରେ ତାଙ୍କର ଦୁକାନ ଅଛି, ଆଉ ବହୁତ ହି ଶସ୍ତା ଦାମରେ ପୁରା ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମିଲି ଯାସି, ଆଉ ବହୁତ ହି ବଢ଼ିଆ ରେଟ୍ରେ ମିଲି ଯାସି। ଆପଣମାନେ ତାଙ୍କର ଶାଢ଼ୀ ଦେଖିକି ବହୁତ ହି ପସନ୍ଦ କରସନ୍, ଆଉ ପ୍ରାୟ ସବୁ ଡିଜାଇନ ଇନ ହିଁ ଭାଇରାଲ ହେସି, ଆଉ ଭାଇରାଲ କଲେକ୍ସନ ସବୁବେଳେ ଦେଖାବାଲି ସେ ଫେମସ୍ ଆନ୍ ତାଙ୍କର ଦୁକାନଟା। ଆଉ ଆପଣମାନେ ବି ହେନ୍ତା ଫେମସ୍ କଲେକ୍ସନ, ଯେନ୍ଟା ଭାଇରାଲ କଲେକ୍ସନ ସବୁବେଳେ ପହଲା ହିଁ ଦେଖବାର୍ ଲାଗି ପାଇବେ। ଆଉ ପ୍ରତ୍ୟେକ ହପ୍ତା ସବୁ ଅପଡେଟେଡ୍ କଲେକ୍ସନ ଆନସନ୍। ତ ଇ ହପ୍ତା ବି ଯେହେତୁ ଭାଇଜୁତିଆ ଆସୁଛେ ଆଗକେ ଆଉ ପୁରା ଦଶହରା ଚାଲିଛେ, ସେଥିର୍ଲାଗି ବୋଲି ଏକ୍ସକ୍ଲୁସିଭ୍ କଲେକ୍ସନ ଦେଖାମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁର ଶାଢ଼ୀ ଦେଖାମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ତ ଯାଉ ପହଲା ତାଙ୍କର ଯେନ୍ କୁମାରପଡ଼ାନୁ ତାଙ୍କର ଘରକେ ଆସବା, ସେଥିର୍ ରାସ୍ତାଟା ପହଲା ଦେଖିଦେମା। ମେହେର ନାନୀଙ୍କର ଦୁକାନକେ ଯଦି ଯିବାର୍କେ ଅଛେ ବେଲେ ଦେଖୁନ୍, ଇଟା ହେଲା ଆମର୍ ତାଙ୍କର ଯିବାର ରାସ୍ତା, ତାଙ୍କର ଦୁକାନକେ ତାଙ୍କର ଘରକେ ଯିବାର ରାସ୍ତା। ଏଟା ହେଲା ଦେଖୁନ୍ ରେମଣ୍ଡା କୁମାରପଡ଼ା। ଆଉ ଏଟା ହେଲା ଦେଖୁନ୍ ଆମର୍ ରେମଣ୍ଡାର ଯେନ୍ କୁମାରପଡ଼ା ଗଣେଶ ଯଜ୍ଞ ମଣ୍ଡପ ଇନ ଦେଖୁନ୍, ରିସେଣ୍ଟଲି ଗଣେଶ ପୂଜା ବି ହେଇଥିଲା। ଦେଖୁନ୍ ଇଟା ଯଜ୍ଞ ମଣ୍ଡପ ଅଛେ। ଆଉ ସେହେରୁ ୟୁକୋ ବ୍ୟାଙ୍କ ଆଗକେ ଡାକଘର ବି ଅଛେ। ଡାକଘର, ୟୁକୋ ବ୍ୟାଙ୍କ, ଆପଣ ଯଦି ଭେଡ଼େନ ସାଇଡ୍ ଆଉଛନ୍, ସେଟା କ୍ରସ୍ କରିକି ଆଇବାର ପଡ଼ବା। ଦେଖୁନ୍, ଇଟା ଗୁଟେ ବଢ଼ିଆଟେ ବରଗଛ୍ ଅଛେ। ଇଟା ଲ୍ୟାଣ୍ଡମାର୍କ ସର୍କଲ୍ ତ ନି ବରଗଛ୍ ପଡ଼ବା। ବରଗଛର ଆପଣମାନେ ଲେଫ୍ଟ ସାଇଡ୍ ଯିବାର ପଡ଼ବା, ଯଦି ଆପଣ ଆଉଛନ୍ ଭେଡ଼େନ ସାଇଡ୍ରୁ ବେଲେ। ଆଉ ଯଦି ଆପଣ ହଟଲି, ରେମଣ୍ଡାର ହଟଲି କି ଛକ ଆଡ଼ୁ ଆଉଛନ୍, ବରଗଡ଼ ସାଇଡ୍ନୁ ଆଉଛନ୍ ବେଲେ ଇଟା ଆପଣଙ୍କୁ ସେ କୁମାରପଡ଼ା ପଡ଼ବା। କୁମାରପଡ଼ା ବାଦ ରାଇଟ୍ ସାଇଡ୍ ପଡ଼ବା। ଇ ରାସ୍ତାକେ ସର୍କଲ୍ ତ ନଲକୁଆଁ ପଡ଼ବା, ଇ ରାସ୍ତାକେ ଯିବାର ପଡ଼ବା। ଆଉ ଇନ ଦେଖୁନ୍ ବ୍ୟାନର ବି ମରା ହେଇଛେ, ଆପଣଙ୍କୁ ଯିବାର୍ ଲାଗି ଅସୁବିଧା ନାଇଁ ହୁଏ। ତ ଯାଉଁ, ଯିମା ଭିତରକେ ଦେଖମା। ସିଧା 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 ଆସବେ ବେଲେ ଦେଖୁନ୍, ସେଇ ରାସ୍ତାରୁ ପୁରା ଆପଣ ଯେନ୍ ଦେଖଲା ହେବାଠୁ ସିଧା ସିଧା ଆସବେ ବେଲେ ଦେଖୁନ୍, ଘର ସବୁ ଡେଗି କରି ଲେଫ୍ଟ ରାଇଟ୍ ଆପଣ କାହିଁ ଯିବାର ନାଇନ। ସିଧା ଆସବେ ବେଲେ ଇଟା ତାଙ୍କର ଘରକେ ପହଞ୍ଚିଯିବେ। ଦେଖୁନ୍, 1993 ବି ଲେଖା ହେଇଛେ। ଇଟା ହିଁ ତାଙ୍କର ଘର ଏ, ଘରେ ହିଁ ତାଙ୍କର ଦୁକାନ ଅଛେ। ଦେଖୁନ୍, ଇଏ ଯଦି ଆଇବେ ବେଲେ ଯଦି ଟାଇଟ୍ ଖପା ହେଇଥିବା ବେଲେ ବି ଟାଇଟ୍ ପିଟି ପାରବେ, ଟାଇଟ୍ ପିଟି କରି ଆପଣମାନେ ତାଙ୍କର ଦୁକାନକେ ଯିବେ। ଦୁକାନକେ ଆସବେ ବେଲେ କିଛି ହିସାବର କଲେକ୍ସନ ସବୁବେଲେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ କଲେକ୍ସନ, କମ୍ ଦାମିକିଆ, ଦାମିକିଆ ପାଟ ଶାଢ଼ୀନୁ ନେଇକି ସବୁ ପ୍ରକାରର କଲେକ୍ସନ। ଦେଖୁନ୍, ପୁରା ଶାଢ଼ୀର ପାହାଡ଼ ବାଇ ପୁରା ଗଦା ହେଇଥିସି। ଦେଖୁନ୍, ପୁରା ହୋଲସେଲ ଦାମରେ ସବୁ ଶାଢ଼ୀମାନେ ମିଲି ଯାସି। ଆପଣମାନେ ଆଇବେ ବେଲେ ତାଙ୍କର ଦୁକାନରୁ ନେଇ ପାରବେ। ଏଇଟା ଦେଖୁନ୍, ସପ୍ତାର ବି କଲେକ୍ସନ ମାନେ ଅଛି। ଏଇଟା ବି ଯଦି କେନ୍ସିଟା ପସନ୍ଦ ଲାଗୁଛି ଆପଣମାନେ ସ୍କ୍ରିନଶଟ କରି ପଠାଲେ ଆପଣଙ୍କୁ ପୁରା ପ୍ରାଇସ୍ ଡିଟେଲ ବତେଇ ଦିଆହେବା। ତ ଯାଉ ତାଙ୍କନୁ ପଚରାମା। ତ ଦିକୁ ଫେରକା ସ୍ୱାଗତ। ନମସ୍କାର, ଜୟ ମା ଲକ୍ଷ୍ମୀ, ଜୟ ଜଗନ୍ନାଥ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକା କହିଦଉନ୍। ଆମର ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ। ଆଉ ଆଡ୍ରେସ ହେଲା ରେମଣ୍ଡା, ଆମର ଗାଁ ଏ। ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼। ଆଉ ବରଗଡ଼ ସହରନୁ ମାତ୍ର ଆମର ରେମଣ୍ଡା ଗାଁ 20 କିଲୋମିଟର ପଡ଼ସି, ଆଉ ବରଗଡ଼, ଇ ଆମର ସମ୍ବଲପୁରନୁ 40ରୁ 45 କିଲୋମିଟର ପଡ଼ସି। ଆପଣମାନେ ସମ୍ବଲପୁର ସାଇଡ୍ନୁ ଆଉଛନ୍, ଝାରସୁଗୁଡ଼ା ସାଇଡ୍ନୁ ଆଉଛନ୍ ବେଲେ ଆପଣମାନେ ବରଗଡ଼ ଯିବାର ନାଇଁ ପଡ଼େ, ଆପଣମାନେ ରେଙ୍ଗାଲି କ୍ୟାମ୍ପ ଛକନୁ କଟିକରି ଆମର ରେମଣ୍ଡା ଗାଁକେ ଆସିପାରବେ। ଆଉ ଯେନ୍ମାନେ ଆସୁଛନ୍, ଦୂରିଆନୁ ଆସୁଛନ୍, ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା ବେଲେ ତାଙ୍କର ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ସହିତ ଯେନ୍ମାନେ ଜାନି ନାଇଁ ପାରବାର, କଲ୍ ବି କରୁଛନ୍। କଲ୍ ବି କରୁଛନ୍। ଆଉ ଆପଣମାନେ ତ ରାସ୍ତାର ବି ଆମେ ଦେଖେଇ ଦେଇଛୁଁ, ଯଦି ରେମଣ୍ଡା ପହଞ୍ଚିଲେ ଏଇ ବାଟୁ ଏନ୍ତେ ଆସିପାରବେ। ଆଉ ଫିର୍ ବି ଯଦି ନାଇଁ ଜାନଲେ ତାଙ୍କର ନମ୍ବରରେ କଲ୍ କରୁନ୍, ଆପଣଙ୍କୁ ନିଜେ ଯାଇକରି ରିସିଭ୍ କରିକି ଆନବେ, ଆଉ କଲେକ୍ସନ ମାନେ ଦେଖିପାରବେ। ଆଉ ଇହାନି ତ ବେଷ୍ଟ ସର୍ଭିସ ହେଲା ଅନଲାଇନ୍। ଅନଲାଇନ୍, ହଁ। ଅନଲାଇନ୍ ଏତ୍କି ବୁକିଂ କରୁଛନ୍, ଏତ୍କି ଅର୍ଡର ଆଉଛେ, ପୁରେଇ ବି ନାଇଁ ପାରବାର। ଆପଣମାନେ ବି ଯେନ୍ ଅଛନ୍, ଯେନ୍ ଇଣ୍ଡିଆର ଯେନ୍ସି ପିନ୍ କୋଡ୍ରୁ ବି ଆପଣମାନେ ଅର୍ଡର ଦେବେ, ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ଶାଢ଼ୀ ପହଞ୍ଚେଇ ଦିଆହେବା। ଇହାନି ଯାହା ଆଗକେ ଶାଢ଼ୀ ଦେଖାହେବା, ସ୍କ୍ରିନଶଟ କରବେ, ଉପରେ ଦିଆହେଇଥିବା ନମ୍ବରରେ ଫଟୋ ପଠେଇକରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନଙ୍କୁ ଶାଢ଼ୀଟା 3ରୁ 4 ଦିନ ଭିତରେ ପହଞ୍ଚେଇ ଦେବା, ପୁରା ପ୍ରପର ଇନ୍ସୁରାନ୍ସ ସହିତ ଶାଢ଼ୀର ପହଞ୍ଚିବାର ପୁରା ଗ୍ୟାରେଣ୍ଟି ରହେବା। ଆପଣମାନେ ନିଶ୍ଚିତ ହିସାବେ ଅର୍ଡର କରୁନ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗଲା, ଅନଲାଇନ୍ ଅଫଲାଇନ୍ ଦୁଇଟି ସୁବିଧା ଅଛି ଦୁକାନରେ। ଆଉ ଟ୍ରଷ୍ଟେଡ୍ ସେଲର ଆନ୍, ଆପଣମାନେ ତାଙ୍କୁ ଏକ ମୁଜା ଅର୍ଡର କରିପାରବେ, ଯାହା ବି ଦେଖାବା, ଆଉ ସବୁ ହୋଲସେଲ ପ୍ରାଇସ୍, ଚିପ୍ ପ୍ରାଇସ୍ରେ ତାଙ୍କର ଦୁକାନରେ ଶାଢ଼ୀ ମାନେ ମିଲି ଯାସି। ତ ଆଜି କା କେନ୍ କଲେକ୍ସନ ଦେଖମା? ଆଜି ଆମେ ଯେହେତୁ ବିହା ଲଗନ ଏବେ ବି ପାଖ ଆସିଗଲାନ। ହଁ। ଆଉ ଦଶହରା ପରେ କାର୍ତ୍ତିକ ଷ୍ଟାର୍ଟ ହେଇଯାସି। ହଁ, ଆଉ ବି କେତେଟା ଭଲ୍ ଭଲ୍ କଲେକ୍ସନ ଅଛେ, ସେଟା ବି ଦେଖେଇଦେମା। ସେଥିର୍ ଉପରେ ଦଶହରା, ଭାଇଜୁତିଆ ସବୁଥି ମିଶେଇକରି ସ୍ପେଶାଲ କଲେକ୍ସନ, ଗୁଟେ ସ୍ପେଶାଲ ଭିଡିଓଟେ ହେବା। ତ ଯାଉ ବିନା ଷ୍ଟାର୍ଟ କର୍ମା, ଦେଖମା ଆଜିର କଲେକ୍ସନ। ପହଲା କେନ୍ କଲେକ୍ସନ ଦେଖମା? ଏଟା ଆମର କମ୍ ରେଟ୍ରୁ ଷ୍ଟାର୍ଟ ହେଇଯିବା। ଏଟା ଦେଖୁନ୍, ମାତ୍ର ଆଉ ବଡିରେ ଦେଖୁନ୍। ମାତ୍ର ଏଇଟା 2400 ପଡ଼ବା। 2400 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛେ କମ୍ ଦାମରେ। କମ୍ ଦାମରେ ହେଲେ ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଅଛେ କଲେକ୍ସନଟା। ତାରପରେ ଦେଖୁନ୍ ଏଇଟା ଆଞ୍ଚଲ ଆଉ ବଡିଟା। ଏଇଟା ବି 2400 ଆସବା। ଏଇଟା ବି ଦେଖୁନ୍ ମାତ୍ର 2400 ଟଙ୍କା। ଆପଣମାନେ ପ୍ରାଇସ୍ ଟିକେ ଭଲସେ ଶୁନୁଥାଉନ୍, କାଁ କରି ବେଲେ ଆଜକା ପ୍ରାଇସ୍ ସ୍କ୍ରିନ୍ ଉପରେ ବାହାରବାଟା ଟିକେ ମୁସ୍କିଲ ହେ। ଇହାନି ହିଁ ସୁଟ୍ କରିଦିଅ, ଇହାଚିନି ହିଁ ଭିଡିଓ ପବ୍ଲିଶ କରିଦିଅ। ହଁ, ଆଉ ଗୋଟେ ରିକ୍ୱେଷ୍ଟ ଅଛେ ବି କି ଆପଣମାନେ ପ୍ରାଇସ୍ କେ ଶୁନୁନ୍ ଆଉ ପ୍ରାଇସ୍ ହିସାବରେ ଆପଣମାନେ ଅର୍ଡର ଦଉନ୍। ହଁ। ଆମେ ପ୍ରାଇସ୍ କହୁଛୁ ଆଉ ବାରମ୍ବାର ଆପଣମାନେ ତ ମାନେ ପଚରଉଛନ୍। ପଚରଉଛନ୍। ତ ଆମକୁ ବି ସୋର୍ ନାଇଁ ରହେ, ଆମେ ବି ଷ୍ଟିକର ଦେଖିକରି ଏକା କହୁଛୁ। ହଁ। ଏଇ ଶାଢ଼ୀର ଦାମ ହେବା 2500। 2500 ଟଙ୍କା। 3D ପ୍ୟାଟର୍ନରେ ଅଛି। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ବି 2500 ପଡ଼ବା। ଏଇଟା ବି ମାତ୍ର 2500 ଟଙ୍କା। ଏଇ ଭିଡିଓଟା ସୁଟ୍ ହଉଛେ ସକାଲର 7ରୁ 8 ବଜେ ଭିତରେ। ଏଇଟା ଆପଣ ଭିଡିଓ ଦେଖବେ 9ରୁ 10 ବଜେ ଭିତରେ ବେଲେ ଭାବୁନ୍, ଆଉ ପ୍ରାଇସ୍ ଲେଖବାର ସମୟ ହିଁ ନାତେ ଆମର ପାଖେ, ସେଥିଲାଗି ବୋଲି ଦେଖୁନ୍ ପ୍ରାଇସ୍ ମାନେ ଶୁନୁଥାଉନ୍ ଆଉ କହେବେ ଏଇ ଶାଢ଼ୀଟା ଦଉନ୍ ବୋଲି, ଏତ୍କି ମେନସନ୍ ବି କରିଦେବେ ପ୍ରାଇସ୍ ଯଦି ମେସେଜ୍ କରିବେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା 2600 ଆସବା। ମାତ୍ର 2600 ଟଙ୍କାରେ କେତେ ବଢ଼ିଆ ସୁନ୍ଦର କଲେକ୍ସନ୍। ଆଉ ବେଲେ ମୁଇଁ ଇଂଲିଶରେ ବି କହିଦେମି, ଏଇଟା ଦେଖୁନ୍ ଆଞ୍ଚଲ, ବହୁତ ଲୋକ ବୁଝି ବି ନା ପାରନ୍। ଏଇଟା ବଡି, ଏଟାର ପ୍ରାଇସ୍? ଏଇଟା 2700। ଦେଖୁନ୍, 2700, ବହୁତ ହି ଶସ୍ତା ଅଛେ। ତାରପରେ ଦେଖମା ଏଇଟା ଆଞ୍ଚଲ ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ବି 2700 ପଡ଼ବା। ଏଇଟା ବି ଦେଖୁନ୍, ଏଇଟା ବି 2700। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ବଡ଼ ଡିଜାଇନର କାମ ହେଇଛେ। 2800। 2800 ଏଇଟା ଦେଖୁନ୍ ପଡ଼ବା ଏଇ ଶାଢ଼ୀଟା। ଏକ ସେ ଏକ କଲେକ୍ସନ୍ ପୁରା ଶସ୍ତା ଦାମ ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି କଲେକ୍ସନ୍ ମିଲି ଯାସି ତାଙ୍କନୁ। ଆର୍ ଟ୍ରଷ୍ଟେଡ୍ ସେଲର ଆନ୍, ଆପଣମାନେ ଆଁଖ୍ ବୁଜା। ଏଇଟା ବି 2700 ପଡ଼ବା। ଏଇଟା ବି ଦେଖୁନ୍ 2700। ଆପଣମାନେ ଘିନବା ଲାଗି ଚାହୁଁଛନ୍ ଆଫୋର୍ଡେବଲ୍ ପ୍ରାଇସ୍‌ରେ ବେଷ୍ଟ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ବେଲେ ଏଇଟା ବେଷ୍ଟ ଦୁକାନ ହେ। ଆପଣମାନେ ଯେନ୍ କଲେକ୍ସନ୍ ଯେନ୍ ରେଟ୍‌ରେ ମିଲସି, ଆପଣମାନେ କାହିଁ ଖୋଜିଲେ ବି ଏତେ ଶସ୍ତା ରେଟ୍। 2800 ପଡ଼ବା। ଏଇଟା ଦେଖୁନ୍, ଏଇଟା ବି 2800। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଏଇଟା ରାମା ଗ୍ରୀନ୍ କଲର ଅଛେ। ଏଇଟା ବି 2800 ପଡ଼ବା। ଏଇଟା ଦେଖୁନ୍ 2800, ମାତ୍ର 2800 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, କଲର ବ୍ରାଇଟନେସ୍ ବି ବହୁତ ଅଛେ। ତାରପରେ ଦେଖୁନ୍ ଏଇଟା ଆଞ୍ଚଲ ଆଉ ବଡି ଦେଖୁନ୍, ଏଇଟା ବି ଦେଖୁନ୍ ରାମା ଗ୍ରୀନ୍ ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ବି 2800। ଏଇଟା ବି ଦେଖୁନ୍ 2800, 2800 ଟଙ୍କା ମାତ୍ର। ତାରପରେ ଦେଖୁନ୍ ସ୍ୱସ୍ତିକର ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା ବି। ଏଇଟା ବି 2800 ପଡ଼ବା। ଏଇଟା ବି ଦେଖୁନ୍ 2800, 2800 ଟଙ୍କା ମାତ୍ର। ବଜେଟ୍‌ରେ ହେଲେ ବି ଦେଖୁନ୍ କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍, ପୁରା ସବୁ ଫିନିସିଂ ବାଲା ଶାଢ଼ୀ, ଲମ୍ବା ଚଉଡ଼ାରେ ସବୁଥିରେ ଗ୍ୟାରେଣ୍ଟି ବି ରହବା ଶାଢ଼ୀ ମାନଙ୍କର ସବୁ। ଏଇଟା ଦେଖୁନ୍। ଆଉ ପୁରା cheap rate, wholesale rate. Wholesale rate ଲାଗବା। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି। ଆଉ ଚିପ୍ ରେଟ୍, ହୋଲସେଲ୍ ରେଟ୍ ବୋଲି ଏତ୍କି ଭିଡ଼ ଲାଗସନ୍ ତାଙ୍କର ଦୁକାନେ। ଏଇଟା ଶାଢ଼ୀ ପୁରେ ବି ନାଇଁ। ଏଇଟା କେତେ କହିଲେ? 2800। ଏଇଟା ବି ଦେଖୁନ୍ 2800। ଭିଡିଓ ଛାଡ଼ବାର ବି ଲାଗ୍ସି, 2ରୁ 3 ଦିନ ଭିତରେ ସବୁ ଶାଢ଼ୀ, ପ୍ରାୟ ସବୁ ଶାଢ଼ୀ ଆଉଟ୍ ଅଫ୍ ଷ୍ଟକ୍। ଏଟାର ପ୍ରାଇସ୍? ଏଇଟା 2900। ଏଇଟା ଦେଖୁନ୍ 2900। କେତେ ସୁନ୍ଦର କଲେକ୍ସନ୍ ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ ଆପଣମାନେ ଦେଖବାର୍ ଲାଗି। ଆଞ୍ଚଲ ଦେଖୁନ୍ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ମେହେନ୍ଦି କଲରରେ ଅଛେ, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଏଇଟା 3000 ଟଙ୍କା ପଡ଼ବା। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। 3000। ଏଇଟା ଦେଖୁନ୍, ଏଇଟା ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନ୍ ବି। ଏଇଟା ବି 3000 ଟଙ୍କା ପଡ଼ବା। ଏଇଟା ବି ମାତ୍ର 3000 ଟଙ୍କା, ଏଇଟା ବି 3000। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା ବି। 3000 ଟଙ୍କାରେ ଆସବା। ଏଇଟା ବି ଦେଖୁନ୍, ସେମ୍ ପ୍ରାଇସ୍ 3000। ତାରପରେ ଏଇଟା ଦେଖମା, ଏଇଟା ଆଞ୍ଚଲ ଆଉ ବଡିଟା ଦେଖୁନ୍। ଏଇଟା ବି 3000 ଟଙ୍କାରେ ଆସବା। ଏଇଟା ବି ଦେଖୁନ୍ 3000, 3000 ଟଙ୍କା ମାତ୍ର। ସବୁ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଆଉ ବେଷ୍ଟ କଲେକ୍ସନ ଯେଟା କି। ଦେଖୁନ୍ କଲେକ୍ସନ। ଏଇଟା ବି ଦେଖୁନ୍ କେତେ ବଢ଼ିଆ। ଆଞ୍ଚଲ ଦେଖୁନ୍, ପରବାରେ ଅଛେ। ପରବାରେ ଅଛେ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଚନ୍ଦନ କଲର ଟାଇପର ଅଛେ, ବଡ଼ ଶାଢ଼ୀ ଡିଜାଇନ। 3000 ଟଙ୍କାରେ ଆସବା। ଏଇଟା ବି ଦେଖୁନ୍ ମାତ୍ର 3000 ଟଙ୍କା। ଦେଖୁନ୍ ଶାଢ଼ୀ ଦେଖିଲେ କେ କହି ନା ପାରନ୍ 3000 ଟଙ୍କା ଶାଢ଼ୀ ଏନ୍ତା ମିଲୁଛେ ରେମଣ୍ଡା ଗାଁନୁ ବୋଲି। ହେଲେ ମିଲୁଛେ, ଆପଣମାନେ ଆସୁନ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରେ ଆଉ ଏଇ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ନେଇକରି ଯାଉନ୍, ଆପଣ ପୁରା ଫାଇଦାରେ ରହିବେ। ଏଟା ଦାମ? ଏଇଟା ବି 3000 ଅଛେ, ଏଇଟା ବି 3000। ଏଇଟା ବି ଦେଖୁନ୍ 3000, ଲାଇଟ୍ କଲର ବି। ଏଇଟା ସବୁ ସ୍ପିଡରେ ଦେଖେଇ ଦଉଛୁ, ଆପଣମାନେ ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା, ଯେନ୍ ଅନଲାଇନ୍ ମଗାବେ। ଫଟୋ ବି ଦିଆ ହଉଛି। ଫଟୋ ବି ଦିଆ ହଉଛି। ବାକି ଟିକେ ହଁ, ଲେଟ୍ ବି ଲାଗ୍ସି। ଅଡ୍ ଟାଇମ୍ ଥିବା ବୋଲେ ଦେଇ ନା। କଷ୍ଟମର ବି ଯଦି ଭିଡ଼ ଥିବେ ବୋଲେ ଟିକେ ଆଗ ପଛରେ ଆପଣଙ୍କୁ ବାକି ମିଲବାଟା ମିଲବା, ସିଓର ହେ, ପକ୍କା ମିଲବା। ଏଇଟା ଦେଖୁନ୍ ଆଞ୍ଚଲ, ଆଉ ଏଇଟା ହେଲା ତାର ବଡି, ବହୁତ ସୁନ୍ଦର ଦିଶୁଛେ। ଏଟାର ଦାମ? ଏଇଟା 3100 ପଡ଼ବା। 3100। ହଁ, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ମେହେନ୍ଦି କଲର ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆଉ ମେରୁନ୍ ଧଡ଼ି ଆଞ୍ଚଲ, କେତେ ସଫା କାମ ଦେଖୁନ୍, ବଜେଟ୍ ହେଲେ ବି। ତାର ଦାମ? 3100। ଦେଖୁନ୍ 3100। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି। ଏଟା ରେଡ୍ କଲରଟେ ବି ଅଛେ, 3D ର। ଏଇଟା ବି 3100। 3100 ଟଙ୍କା। ଏ ଦେଖୁନ୍। କେତେ ସଫା ଦିଶୁଛେ ଶାଢ଼ୀ ଦେଖୁନ୍, ବଜେଟ୍ ହେଲେ ବି ଦେଖୁନ୍, ତାଙ୍କନୁ କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍। ସେଥିଲାଗି ବୋଲେ ଦେଖୁନ୍, ପୁରେଇ ନା ପାରନ୍ ଯାହା ଷ୍ଟକ୍ ଦେଖାଲେ ବି, ସେଥିଲାଗି ବୋଲେ ଟପ୍ ସେଲର ଆଣ୍ଡ ଅନଲାଇନର, ଆଉ ତାକର୍ନୁ ହିଁ ଆପଣମାନେ ଦେଖୁଛନ୍, ଅନଲାଇନ ଆରାମସେ ନିଶ୍ଚିତ ହିସାବେ ଅର୍ଡର କରିପାରବେ। ଯେନ ଥିଲେ ବି ଆପଣ ଅଲ୍ ଇଣ୍ଡିଆ ଯେନ୍ସି ପିନ୍ କୋଡ୍ରେ ବି ଆପଣ ଦେଖୁଛନ୍, ଆପଣଙ୍କୁ ଏ ଶାଢ଼ୀଟା ପହଞ୍ଚେଇ ଦିଆହେବା। ଏଟା ପଡ଼ବା ଡିଜାଇନ, ଏଟାର ପ୍ରାଇସ୍ ମାନେ? ଏଟା ପଡ଼ବା 3400। 3400 ଦେଖୁନ୍। ନାଇଁ, ନାଇଁ, ନାଇଁ। ଏଇଟା ପଡ଼ବା 3200। 3200 ଟଙ୍କା ଦେଖୁନ୍। ତାରପରେ ଦେଖମା ନା ଆଞ୍ଚଲ। ଆଉ ଦେଖୁନ୍, ୟେଲୋ କଲରର ସପ୍ଟା ଡିଜାଇନ ଅଛେ, ଦେଖୁନ୍ କେନ୍ତା ଦିଶୁଛେ ଶାଢ଼ୀର କଲର କ୍ୱାଲିଟି। 3200ରେ ଆସବା। 3200 ଟଙ୍କାରେ ଆସବା। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି। ଏଟା ବି ଦେଖୁନ୍ ମାତ୍ର 3200 ଟଙ୍କା। ବହୁତ ହି ସୁନ୍ଦର ଅଛେ କଲେକ୍ସନ। ତାପରେ ସପ୍ଟା ଡିଜାଇନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଏକ ସେ ଏକ କଲେକ୍ସନ ଦେଖୁନ୍, ଏକ ସେ ଏକ ଡିଜାଇନ ଆପଣମାନେ ଦେଖବାର୍ ଲାଗି ପାଇବେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ, ଯେନ୍ଟା କି ହୋଲସେଲ ଦାମରେ ସମ୍ବଲପୁରୀ ଶାଢ଼ୀ ମିଲି ଯାସି। ଏଇଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଆଉ ପେରେ ପେରେ ଫେରେ ଆସଲା ନ ଏଇଟା। ପେରେ ପେରେ ମଡେଲରେ ଫେରେ ଅଛେ ଦେଖୁନ୍। ଏଇଟା ବି 3200 ପଡ଼ବା। ଏଇଟା ବି ଦେଖୁନ୍ ମାତ୍ର 3200 ଟଙ୍କା ପଡ଼ବା। ଏଇଟା ଗୋଟେ ଦେଖୁନ୍ କେନ୍ତା କଲରରେ ଆସିଛେ। ଏଇଟା ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍। 3500। ମାତ୍ର 3500 ଟଙ୍କା। ଏଇଟା ବି 3500 ଆସବା। ଏଇଟା ବି ଦେଖୁନ୍ ମାତ୍ର 3500 ଟଙ୍କା। ଏଇଟା ସବୁ ଥିଲା ୱିଦାଉଟ୍ ବ୍ଲାଉଜ ପିସ୍। ହଁ। ଆପଣମାନେ ଦେଖବାର୍ ଲାଗି ପାଇବେ ଏଥର ବ୍ଲାଉଜ ପିସ୍, ଧଡ଼ି ବାଲା ବ୍ଲାଉଜ ପିସ୍। ଦେଖମା। ଏଇଟା ଆଞ୍ଚଲ। ଆଞ୍ଚଲ। ଏଇଟା ଧଡ଼ି ବାଲା, ଏଇଟା ବ୍ଲାଉଜ ପିସ୍ ବାଲା। କେତେ ବାଲା, ଏଇଟା ଦେଖୁନ୍ ବ୍ଲାଉଜ ପିସ୍ ବି ଆସବା, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଏଇଟା ବଜେଟରେ ଆସବା ଏଇଟା। ମାତ୍ର 3200। 3200 ଟଙ୍କାରେ ଦେଖୁନ୍, ହୋଲସେଲନୁ ବି ଶସ୍ତା ପଡ଼ଲା ଦେଖୁନ୍, 3200 ଟଙ୍କାରେ ଦେଖୁନ୍ ୱିଥ୍ ବ୍ଲାଉଜ ପିସ୍। ଏତ୍କି ଶସ୍ତାରେ ଖୁଜି ଆସୁନ୍, କାହିଁ ନା ପାନ୍। ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ପୁରା ଶସ୍ତା ଦାମ ପାଇବେ, ଆର୍ ସେ ଫେର୍ ଭଲ୍ କ୍ୱାଲିଟି। ଆପଣମାନେ ଯେନ୍ କ୍ୱାଲିଟି ଖୋଜୁଛନ୍, 2-4 ବର୍ଷ ଯେନ୍ଟା ଶାଢ଼ୀ ଏଇଟା 3300। ଏଇଟା ଦେଖୁନ୍, 3300 ୱିଥ୍ ବ୍ଲାଉଜ ପିସ୍। ତାରପରେ ଦେଖୁନ୍, ଏଇଟା ଆଞ୍ଚଲ ଆଉ ବଡି ଦେଖୁନ୍, ବଢ଼ିଆ ଲାଗୁଛେ। ଏଟା ଦାମ? ଏଇଟା ପଡ଼ବା 3800। 3800 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, ସବୁଥି ବ୍ଲାଉଜ ପିସ୍ ମାନେ ଆସବା, ଇନ ଟିକେ ନାଇଁ କହିଲେ ବି ଆପଣ ବୁଝିଯିବେ, ସବୁଥି ବ୍ଲାଉଜ ପିସ୍ ଆସବା। ଏଇଟା ଆଞ୍ଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 3800। 3800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ତାରପରେ ଦେଖମା, ଅରେଞ୍ଜ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହେଲା ତାର ବଡିଟା ଦେଖୁନ୍। 3800। ଏଇଟା ବି ଦେଖୁନ୍ ମାତ୍ର 3800 ଟଙ୍କା। ତାରପରେ ଦେଖମା, ଏଇଟା ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ପୁରା। ଏଇଟା ଏକା ବହୁତ ଚଲସି ଏଇଟା। ଦଶହରା ମାସ, ତିହାର ବାହାର। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, କେନ୍ତା ପୁରା ପିଙ୍କ କଲର ଅଛେ, ବ୍ଲୁ ଧଡ଼ି ଅଛି, କେତେ ସାଇନିଂ ଅଛେ। ବେବି ପୁରା ପିଙ୍କ ଅଛେ। ବେବି ପିଙ୍କ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଅଲଗା ଅଛେ। ଦେଖୁନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ସାଙ୍ଗେ ସାଙ୍ଗେ ସ୍ପିଡ ବୁକିଂ କରୁନ୍, ଏଇଟା ଅର୍ଡର ହେଇପାରବା। ତାର ପ୍ରାଇସ୍? ଏଇଟା 3900 ପଡ଼ବା। ମାତ୍ର ଦେଖୁନ୍ 3900ରେ double border baby pink blue ଧଡ଼ି ଆଞ୍ଚଲ। ହେଥିଲାଗି ତ କହେସି ପୁରା ହୋଲସେଲ ଦାମ, ଚିପ୍ ପ୍ରାଇସରେ ଆପଣମାନେ ନେଇପାରବେ ଇ ଶାଢ଼ୀ ମାନେ। ଆଉ ଏଇଟା ଦେଖୁନ୍ ଆଞ୍ଚଲ। ଆଉ ତାକର ଡିଜାଇନର ଖାସିୟତ ଥିସି, ତାଙ୍କର ଡିଜାଇନ କାହିଁ ନା ପାନ୍। ଏଇଟା ଦେଖୁନ୍, ଏଇଟା ମାତ୍ର 4300। ମାତ୍ର 4300 ଟଙ୍କା। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। 4000 ଟଙ୍କା। ମାତ୍ର 4000 ଟଙ୍କା ପଡ଼ବା। ଚଉଚି କେଁ? ଦେମି କେଁ? କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲରେ କେତେ ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ କଲେକ୍ସନଟା। ତାର ପ୍ରାଇସଟା? 5400। 5400 ଟଙ୍କା, ବହୁତ ଶସ୍ତା ଅଛେ। ଏଇଟା ପେରେ ପେରେ ମଡେଲ ଅଛେ ଦେଖୁନ୍। ରାମା ଗ୍ରୀନ ନା ଲାଇଟ୍ କଲରର କମ୍ବିନେସନ ଅଛେ, ବ୍ଲୁ ଧଡ଼ି ଆଞ୍ଚଲରେ ଆପଣମାନେ ନେଇପାରବେ। ଏଟାର ପ୍ରାଇସ୍? ଏଟାର ପ୍ରାଇସ୍ ହେବା 5000 ଟଙ୍କା। 5000 ଟଙ୍କା ଦେଖୁନ୍। ଏଇଟା ଦେଖୁନ୍, 5200ରେ ଆସବା। ବହୁତ ଶସ୍ତା ଅଛେ, 5200। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ଏଇ କଲର ମାନେ ବହୁତ ଡିମାଣ୍ଡ ଅଛି, 5200 ଟଙ୍କା ମାତ୍ର। ତାରପରେ ଆସିଗଲା ଡବଲ ଷ୍ଟାର ସପ୍ଟା, ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବ୍ଲାଉଜ ପିସ୍, ଏଇଟା ହେଲା ତାର ବଡିଟା। ମସ୍ତ ଲାଗୁଛେ କଲେକ୍ସନଟା ମାନେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ସପ୍ଟା ଅଛି। ସପ୍ଟା ବାଲା କଲେକ୍ସନ ଦେଖୁନ୍। ଏ ତାର ଅଲଗା କଲର ମାନେ ଆଇଥିଲା, ସରିଲା ସେଟା। ଫେର୍ ଏଇଟା ଦେଖୁନ୍। ଅର୍ଡର ଦିଆ ହେଇଛି, ଆସବା। ତ ବହୁତ ଡିମାଣ୍ଡ କରୁଛନ୍। ବହୁତ ଡିମାଣ୍ଡ ରହୁଛେ। ଏଟା ନୂଆ ପୁରା। ଏ ଡବଲ ସପ୍ଟା ଅଛେ ଦେଖୁନ୍। ଏଟା ମାତ୍ର 5000 ଟଙ୍କା। ମାତ୍ର ଡବଲ ସପ୍ଟା ଶାଢ଼ୀ ଦେଖୁନ୍ 5000 ଟଙ୍କାରେ, ତାକୁ ଶସ୍ତା ଖୋଜି ଆସୁନ୍ କାହିଁ ନା। ଚିପ୍ ଆଉ ହୋଲସେଲ ପ୍ରାଇସ୍। ହୋଲସେଲ ପ୍ରାଇସ୍ ବୋଲି ଦେଖୁନ୍ ଏତ୍କି ଶସ୍ତାରେ ମିଲୁଛେ ଆପଣମାନେ। ଏଟା ଦେଖୁନ୍, ଚାର୍ ଲାଇନ୍ ସପ୍ଟା। ଦେଖୁନ୍, ଏଟା ଚାର୍ ଲାଇନ୍ ସପ୍ଟା, ଏଟା ଦେଖୁନ୍ ଆଞ୍ଚଲ। ମାତ୍ର 5700। ଆଉ ସବୁ ଏନୁ ବି ବ୍ଲାଉଜ ପିସ୍ ଆସବା। 5700 ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ଦେଖୁନ୍, ବିଶ୍ୱାସ ନାଇଁ କରୁନ୍, ଚାର୍ ଲାଇନ୍ ସପ୍ଟା ଶାଢ଼ୀ। ଏଟା ପେରେ ପେରେ। ପେରେ ପେରେ ମଡେଲ ଅଛେ। ଏଟା ଆଞ୍ଚଲ, ଏଟା ବ୍ଲାଉଜ ପିସ୍, ଏଟା ହେଲା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 4500। ଏଇଟା ମାତ୍ର 5500। 5500 ଟଙ୍କା। ଦେଖୁନ୍, 5500 ଟଙ୍କାରେ ପେରେ ପେରେ ମଡେଲର ଦେଖୁନ୍ କେତେଟା ଭେରାଇଟି ଆପଣମାନେ ଦେଖବାର୍ ଲାଗି ପାଇବେ ତାଙ୍କର ଦୁକାନରେ। ଆର୍ ସବୁ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ନେଇ ପାରବେ, ଯେନ୍ଟା ସୁବିଧା ହଉଛି ସେ ହିସାବେ। ଏଟାର ରେଟ୍ ଆମେ କହମା, ଯେ କଲ୍ କରବେ। ଯେ କଲ୍ କରବେ, ଆପଣଙ୍କୁ ରେଟ୍, ହୋଲସେଲ ରେଟ୍ ବତେଇ ଦିଆ ହେବା। ପୁରା ହୋଲସେଲ ପ୍ରାଇସ୍। ଯେ ତାର ମାନେ ଫୋନ୍ କରବା, ସେ ହିଁ ବୁକିଂ କରବା। ଭାବୁନ୍ ହେତ୍କି ଶସ୍ତା ରେଟ୍ ଲାଗବା ଏଟା। ଏ ଦେଖୁନ୍, ମୟୂର ଡିଜାଇନରେ ଅଛେ। ଏ ଦେଖୁନ୍ ଆଁଚଲ, ଆର୍ ଏଟା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। 6000। 6000 ଟଙ୍କା। ଏଟା ଗୋଟେ, ଏ ଶାଢ଼ୀ କିଏ ଗୋଟେ ବୁକ୍ କରମି ବୋଲିଥିଲେ, ମନେ ନାଇନ। ଦେଖୁନ୍, ଆସିଯାଇଛେ ଫେର୍। 3 ହପ୍ତା ପରେ ଆଇଛେ। ଫେର୍ ନେବାର୍ ଲାଗି ଯଦି ଚାହୁଁଛନ୍ ବୋଲେ ଦେଖୁନ୍, ଆଁଚଲ। ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ଏଟା ଆଁଚଲ ବହୁତ ସାଇନିଂ ଆଉଛେ, ଦେଖୁନ୍ ସାର୍, ପସନ୍ଦ ଲାଗିବା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆଭେଲେବଲ୍ ଅଛେ ଇନୁ। ଏଟା ବ୍ଲାଉଜ ପିସ୍ ହେ। ଆର୍ ଯେ ବି ଚଏସ୍ କରଛନ୍, ପୁରା ବେଷ୍ଟ ଚଏସ୍ ହେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। 6600। 6600 ଟଙ୍କା। ଦେଖୁନ୍, ସାଇନିଂ ଆଉଛେ, ପାଟ ବାଗି ସାଇନିଂ। ବହୁତ ହି ବଢ଼ିଆ ସୁନ୍ଦର ଲାଗଲା କଲେକ୍ସନ। ଏଇଟା ଦେଖୁନ୍, କୋଣାର୍କ ମନ୍ଦିର। ଆଁଚଲ, ବ୍ଲାଉଜ ପିସ୍, ପୁରା ନୂଆ ଟାଇପର ଧଡ଼ି ଅଛି ଏଟା। 7500। ଏଟାର ପ୍ରାଇସ୍ 7500 ଟଙ୍କା। ଆପଣ ଦେଖୁନ୍, number 1 quality, showroom quality, fine quality Sambalpuri ଶାଢ଼ୀ। ଏଟା ତ ଦେଖୁନ୍, ଏ ଟପ୍ ସେଲିଂ ପ୍ରଡକ୍ଟ ଭିତରୁ ଆସବା। ଦେଖୁନ୍, ଭିଡିଓରେ ଖାଲି ଦେଖାବାର ବି ଲାଗବା ଏଟା। ଏ ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ମାଛ ଧଡ଼ିରେ ଅଛେ। ୟା କେତେ ସୁନ୍ଦର ଲାଗୁଛେ କଲେକ୍ସନଟା ଦେଖୁନ୍ ଆପଣ। ଡବଲ ବର୍ଡର ତ ଆମର ଅଛେ। ଡବଲ ବର୍ଡର କରବେ, ପୁରା ହୋଲସେଲ ରେଟ୍, ପୁରା ଚିପ୍ ରେଟ୍ ଲାଗବା। Wholesale rate, cheap rate, double ବର୍ଡରରେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ତାଙ୍କର ଦେଖୁନ୍, ଆଁଚଲ ବି ଦେଖୁନ୍, କଣ୍ଟାକ୍ଟ କର। ଆଁଚଲ। ବଡି ଦେଖୁନ୍, ଡବଲ ବର୍ଡର, ଯେନ୍ କଲର, ଯେନ୍ ଡିଜାଇନ କହେବେ ସବୁ ଅଛେ। ଇତାର ଆପଣଙ୍କୁ ଦେଖେଇ ଦଉଛନ୍, ଆପଣ ମାନେ ତାର ପୁରା ଫଟୋ ମାଗଲେ ଆପଣଙ୍କୁ ମିଳିଯିବା, ଯେନ୍ ଅନଲାଇନ୍ ବୁକିଂ କରବେ, ଆଉ ପ୍ରାଇସ୍ ଡିଟେଲ୍ସ ସହିତ ଆପଣଙ୍କୁ ଦେଇ ଦିଆ ହେବା। ଏ ଦେଖୁନ୍, ଫାଇନ୍ କ୍ୱାଲିଟିର ଡବଲ ବର୍ଡର, ଟେରାକୋଟା ଡିଜାଇନ ଅଛେ। Light colour. Light colour double border. ତାର ଆଁଚଲ ବି ପୁରା ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଅଛେ। ଡିଜାଇନ ଅଛି। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଠି ଦେଖୁନ୍, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ମାନେ ଦେଖୁନ୍, ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ସବୁବେଲେ ଅପଡେଟ୍ ହଉଥିସି। ସେତେବେଳେ ତାଙ୍କର ଭିଡିଓରେ ଦେଖିବେ, ଡେଟ୍ ମାନେ ବି ମେନସନ୍ କରାହେଇଥିସି, କେନ୍ ଡେଟ୍ରେ ଦେଖୁଛନ୍। ସେତେବେଳେ ଦେଖୁନ୍, ଭିଡିଓ ଦେଖିଲା ମାତ୍ରକେ ଅର୍ଡର କରିବେ। ଏ ଆଠ ଧଡ଼ି ବାଲା ଶାଢ଼ୀ, ଏ ଶାଢ଼ୀ ମାନେ ବହୁତ ଫେମସ୍ ହେଇଗଲାନି ଏହାନି। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଆଠ ଧଡ଼ି ବାଲା ଶାଢ଼ୀ। ଏଟା ବି ଆପଣମାନେ ହୋଲସେଲ ଦାମରେ ନେଇ ପାରବେ। ଏଟା ସେ ଅର୍ଚ୍ଚନା ପାଢ଼ୀ। ଅର୍ଚ୍ଚନା ପାଢ଼ୀ ଶାଢ଼ୀ ଏହାନି। ଆରେ ତାର ଛଅ ପିସ୍ ବୁକିଂ ହେଇଥିଲା। ଗଲା ଥର ଯେନ୍ ଆମେ ଦେଖେଇଥିଲା ତ ସବୁ ଲାଇନରେ। ହଁ, ସବୁ କଲର ବୁକିଂ ହେଇଥିଲା। ସବୁ କଲର ବୁକିଂ ହେଇଗଲା। ଏଥର ରେଡ୍ କଲର ଅଛେ ଆଉ ଗୋଟେ ପର୍ପଲ କଲର ଗୋଟେ ଅଛେ, କେନ ଅଛେ ସେଟା। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା ବି ଦେଖୁନ୍, ଏଟା ଛଅ ଧଡ଼ି ଅଛେ। ଏଟା ପୁରା ହୋଲସେଲ ରେଟ୍ ଲାଗବା, କଲ୍ କରବେ, ଆପଣଙ୍କୁ ବତେଇ ଦିଆ ହେବା। ଦେଖୁନ୍, ଏଟା କେନ୍ତା କମ୍ବିନେସନରେ ଗୋଟେ ଆସିଛେ। ଛଅ ଧଡ଼ି ଅଛେ। ଦେଖୁନ୍। ଧଡ଼ି କେତେ ସୂତା ଧଡ଼ିରେ ଅଛେ, ପୁରା ଚିକସ ଅଛେ। ଅଛେ। ଆଉ ଇ ଟାଇପର ଶାଢ଼ୀ ଦେଖୁନ୍, ଇନ ହିଁ ଖାଲି ମିଲସି। ଏଟା ଦେଖୁନ୍ ଆଁଚଲ। ବଡ଼ ବଡ଼ ଶୋରୁମ୍ ମାନକୁ ଯାଉନ୍ ବି, ଏ କଲେକ୍ସନ ଖୋଜି ଆସୁନି, କଲେକ୍ସନ ନା ପାନ୍, ଇ ରେଟ୍ରେ ନା ପାନ୍, ପୁରା ଶସ୍ତା ରେଟ୍। ଏଟା ବ୍ଲାଉଜ ପିସ୍ ଆସବା। ଏଟା ହେଲା ଦେଖୁନ୍ ତାର ଆଁଚଲ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ପ୍ରିମିୟମ କ୍ୱାଲିଟିର ଶାଢ଼ୀ ହୋଲସେଲ ଦାମରେ ଆପଣମାନେ ପାଇପାରବେ ରେମଣ୍ଡା ଗାଁ ନୁ ଖାସ୍ ଲକ୍ଷ୍ମୀ ମେହେର ନାନୀଙ୍କ ଦୁକାନ। ଏଟା ବି ଛଅ ବର୍ଡରର ବି ଅଛେ ଆମର। ଟ୍ରଷ୍ଟେଡ ସେଲର, ଅନଲାଇନ ସେଲର, ଛଅ ବର୍ଡରର ବି ଶାଢ଼ୀ ପାଇପାରବେ। ଦେଖୁନ୍, ଛଅ ବର୍ଡର ଯେହେତୁ ଦଶହରା ଚଲୁଛେ, ଯାହା ଦଶହରା ଭାଇ ଜୁତିଆ କି ଛଅ ବର୍ଡର, ଆଠ ବର୍ଡର, ଏଟା ଚାର ବର୍ଡର, ୱାର୍କ ଅଛେ। ବ୍ଲାଉଜ ପିସ୍ ଫିର ୱାର୍କ ଅଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ କଲେକ୍ସନ। ଶାଢ଼ୀଟା ପୁରା ସଫା ଲାଗୁଛେ ପୁରା। ଏକ ନମ୍ବର ଦିଶୁଛେ ଦେଖୁନ୍। ମାନେ ଏଟା ପତର ପତର ଡିଜାଇନ ଭିତରେ ଅଛେ, ବାକି ଚଢ଼େଇଆ। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍ ଏଇ କଲେକ୍ସନଟା। ଏ ସବୁ ଫୋନ କଲେ ରେଟ୍ କହବେ। ଇ ଶାଢ଼ୀ ମାନଙ୍କର ପ୍ରାଇସ୍ ଆପଣ ଫୋନ କରି ପଚରି ପାରବେ, ଆପଣଙ୍କୁ ହୋଲସେଲ ରେଟ୍ ବତେଇ ଦିଆହେବା। ଏଟା ଦେଖୁନ୍, ନମ୍ବର 1 କ୍ୱାଲିଟି ଶାଢ଼ୀ ଯେନ୍ଟା, ଏଟା ଦେଖୁନ୍ ଆଁଚଲ, blouse piece work, blouse piece work, blouse piece work ଏଟା ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର କ୍ୱାଲିଟି ଶାଢ଼ୀ ଯେନ୍ଟା, ଏଟା ବି ଦେଖୁନ୍, ଏକ ନମ୍ବର କ୍ୱାଲିଟି ଶାଢ଼ୀ। 120 ନମ୍ବର ସୂତା, ସୂତା ଗ୍ୟାରେଣ୍ଟି, କଲର ଗ୍ୟାରେଣ୍ଟି, ଲମ୍ବା ଚଉଡ଼ା ଗ୍ୟାରେଣ୍ଟି, ସବୁଥିରେ ଗ୍ୟାରେଣ୍ଟି ଆସବା ଏଟା। ଆଁଚଲରେ ଅଲଗା ଟାଇପର ପଡ଼ିଛେ, ହେଲା। ଆଉ ବ୍ଲାଉଜ ପିସ୍‌ର ଡିଜାଇନ ଦେଖୁନ୍। ଆଉ କିଛି ବି କାଣା ହେଲା ବେଲେ ପୁରା ଆପଣ ମାନେ କମ୍ପ୍ଲେନ ବି କରି ପାରବେ। ବ୍ଲାଉଜ ପିସ୍‌ର ପୁରା ହାତରେ ପଡ଼ବା। ଦେଖୁନ୍, ବ୍ଲାଉଜ ପିସ୍ କେନ୍ତା ବାହାରେ ଏଟା ପଡ଼ବା ଯେନ୍ଟା। ମାନେ ସେ ତାର ଧଡ଼ି ସାଙ୍ଗେ ଏଟା ସେମ୍ ଅଛେ। ମ୍ୟାଚ୍ କରା ହେଇଛେ ପୁରା। ହଁ। ଆଉ କଲର କେନ୍ତା କମ୍ବିନେସନ ଅଛେ ଦେଖୁନ୍। ପୁରା ଦେଖୁନ୍, the best collection ଦେଖୁନ୍, ଆପଣ ମାନେ ଦେଖବାର୍ ଲାଗି ପାଉଛନ୍। ଯେନ୍ ମାନେ ଖୁଜୁଛନ୍, ଆଗକେ ଯାର ବିହା ବରପନ ସେ ଲାଗବା, ଏଟା ବେଷ୍ଟ ଟାଇମ୍, ଆପଣମାନେ ତାଙ୍କର ଦୁକାନକେ ଆସୁଯାଉନ୍, ସବୁ ଯୁଡ଼ା ଯୁଡ଼ା ବି କଲେକ୍ସନ ଆଭେଲେବଲ୍ ଅଛେ, ନେଇ ପାରବେ। ଏଟା ବ୍ଲାଉଜ ପିସ୍ ୱାର୍କ ଅଛେ, ମାତ୍ର 8000 ଟଙ୍କା। ମାତ୍ର 8000 ଟଙ୍କା। ବିହା ବରପନ ଲାଗି ଯେନ୍ ଖୋଜୁଛନ୍, ଆପଣମାନେ ଆସୁନ୍ ତାଙ୍କର ଦୁକାନେ, ପୁରା ହୋଲସେଲ ଦାମ, ଚିପ୍ ଦାମରେ ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ବହୁତ ହି ବଢ଼ିଆ ସେଲର। ଏଟା ଗୋଟେ ଦେଖୁନ୍, ସପ୍ତା ଏଥିରେ ବ୍ଲାଉଜ ପିସ୍। ଏଟା ସେ ପଞ୍ଚମୁଖୀ ଶାଢ଼ୀ କାଣା ଯେନ୍ କହେସନ୍ ହେଟା। ଦେଖୁନ୍ ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ନା। ଏଟା ବି ପୁରା ହୋଲସେଲରେ ରହେଲା, କଲ୍ କରୁନ୍। ଏଟା ଗୋଟେ ଦେଖୁନ୍, ସପ୍ତା ହେଇକରି ମାତ୍ର 6000 ଟଙ୍କା। ଧଡ଼ି ଦେଖୁନ୍। ମାତ୍ର 6000 ଟଙ୍କା ଦେଖୁନ୍ ସପ୍ତା ଥାଇକରି। ମୁଇଁ ତ 8000 କି 8500 କହି ବୋଧେ। ଆଞ୍ଚଲ ବି ଦେଖୁନ୍। ଫେର୍ ବ୍ଲାଉଜ ପିସ୍ ବି ଅଛେ। ସେଥିର୍ଲାଗି କହୁଛେଁ ଦେଖୁନ୍, ହୋଲସେଲ ପ୍ରାଇସ୍, ଚିପ୍ ପ୍ରାଇସ୍। ଆପଣମାନେ ନେଇକରି ବିକଲେ ବି ଚଲବା, ଭାବୁନ୍ ଏତ୍କି ଶସ୍ତା ମିଲୁଛେ ଏଟା। ବହୁତ ହି ଶସ୍ତା ପଡ଼ଲା ଦେଖୁନ୍। ଆପଣମାନେ ଜଲଦି ଜଲଦି ନଉନ୍। ଆର୍ କଲର ଡିପନେସ୍ ଟିକେ ଦେଖୁନ୍ ଶାଢ଼ୀ ମାନଙ୍କର, କେତେ ବ୍ରାଇଟ୍ ଆଉଛେ ଯେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍, ନମ୍ବର 1 ସେଲର, ଟପ୍ ସେଲର। ଆପଣମାନେ ତାଙ୍କର ଦୁକାନରୁ ହିଁ ଏଟା ଦେଖୁଛନ୍ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍, ଏଟା ସପ୍ତାର ଡିଜାଇନ ଅଛେ, ଧଡ଼ି ସପ୍ତା। ପେରେ ପେରେ ବର୍ଡର ଅଛେ। ଏ ଦେଖୁନ୍ ଆଞ୍ଚଲ। ମାତ୍ର 6.5। ମାତ୍ର 7.5। 6.5। 6.5 ଦେଖୁନ୍, 7.5 କେ ନେଲେ ବି ଚଲବା, 6500 ଟଙ୍କାରେ ଦେଖୁନ୍ ଆପଣମାନଙ୍କୁ ପୁରା ହୋଲସେଲ ଦାମ। ଏଟା ତାର ଡବଲ ପିସ୍ ପାଇ ଲାଗୁଛେ। ନାଇଁ, ଅଲଗା ଅଛେ ତାର ଡିଜାଇନ। କଲ୍ କଲେ କହିବା। ଆଞ୍ଚଲ। ଆଉ ବଡି ତାର ରେଟ୍ ବି ଆପଣମାନେ ଫୋନ୍ କରିକି ପଚରି ପାରବେ। ବହୁତ ସୁନ୍ଦର ଲାଗୁଛେ ଆଜିର କଲେକ୍ସନ, ପୁରା ଦଶହରା ମାସର ଖାସ୍ ଖାସ୍ କଲେକ୍ସନ। ଦେଖୁନ୍ ଶାଢ଼ୀ ପସନ୍ଦ ଲାଗିବା। ତାରପରେ ଦେଖମା ଡବଲ ସପ୍ତା, ଏଟା ଆଞ୍ଚଲ। ଆଉ ବଡିଟା କେତେ ଫାଇନ୍ କାମ ଅଛି। ମାତ୍ର 7500 ମିଳିବ। ମାତ୍ର 7500 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି ଦେଖୁନ୍, ଫିନିସିଂ ଦେଖୁନ୍, ତାର ଲେଭେଲ ଦେଖୁନ୍, ଏକ ନମ୍ବର ଲାଗୁଛେ। ତାରପରେ ଦେଖୁନ୍ ଡବଲ ଧଡ଼ି, ତାର ସାଙ୍ଗେ ସାଙ୍ଗେ ଗୁଟେ ଫେର୍ ଲାଇନ୍ ସପ୍ତା ଲାଇନ୍ ଅଛି। ଏଟା ଦେଖୁନ୍ ଆଞ୍ଚଲ। କେତେ ଫିନିସିଂ କାମ ହେଇଛେ। ଏଟା ଦେଖୁନ୍ ରାମା ଗ୍ରୀନ କଲର ଦେଖୁନ୍। ଗାରେ ଗାରେ ପୁରା। ପୁରା ଗାରେ ଗାରେ କାମ ଦେଖୁନ୍, ଯେନ୍ଟା ବଲସନ୍। ମାତ୍ର 7000 ଟଙ୍କାରେ ହେଇଛି। 7000 ଟଙ୍କା ଦେଖୁନ୍। ଇ ଲେଭେଲର ବି ଶାଢ଼ୀ ଆପଣମାନେ ଯେନ୍ସି ଜାଗାରୁ ବି ଦେଖି ଅର୍ଡର କରବାର୍ ଲାଗି ଚାହୁଁଛନ୍, ଆପଣଙ୍କର ଘର ଯାକ ଶାଢ଼ୀ ପହଞ୍ଚେଇ ଦିଆହେବା। ସିଙ୍ଗଲ ସପ୍ତା ଛଅ ଧଡ଼ିରେ ଏଟା ଆଞ୍ଚଲ, ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ବି ହୋଲସେଲ ରେଟ୍ ଲାଗ୍ବା, କଲ୍ କରବେ। ଫୋନ୍ କରିକି ପଚରି ପାରବେ, ହୋଲସେଲ ରେଟ୍ରେ ଆପଣଙ୍କୁ ମିଲିଯିବା। ତାରପରେ ଦେଖମା, ଏଟା ବି ଦେଖୁନ୍ ଡବଲ ସପ୍ତା ଅଛେ। ମାତ୍ର 7500ରେ ଆସିବ। ଏଟା ଦେଖୁନ୍ ମାତ୍ର 7500 ଟଙ୍କା ପଡ଼ବା। ଏଟା ଆଞ୍ଚଲ, ଏଟା ବ୍ଲାଉଜ ପିସ୍, ଏଟା ହେଲା ତାର ବଡିଟା ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଆପଣ ତାରପରେ ଦେଖମା। ଏଟା ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ work ଆସବା। ଏଟା ଦେଖୁନ୍ ଷ୍ଟାର ସପ୍ତା ଫେର୍। ଏକ ନମ୍ବର। ଆଉ ଗୋଟେ ମୁଇଁ ଶାଢ଼ୀଟେ ଭୁଲି ଯାଉଛେଁ। ସେଟା ବହୁତ ଡିମାଣ୍ଡ କରିଥିଲେ। ଏ ଶାଢ଼ୀ କେତେ ଦେଖୁନ୍, ପାଟ ମିତାଲ ସାଇନ୍ ଆଉଛି। କଟନ ଶାଢ଼ୀ ଏଇଟା? ହଁ। ଦେଖୁନ୍, ପଚରାଲେ କି ଜାନବାର ପଡୁଛେ। ଦେଖୁନ୍, ପୁରା ପାଟ ଲେଖେ ସାଇନିଂ ଆସୁଛେ। ଏଟା ଫେର୍ କେତେ ବଢ଼ିଆ ଲାଗୁଛେ। ସାଇନିଂ ଆସୁଛେ। ପରୀ ଶାଢ଼ୀ ଦେଖୁନ୍ ନା, କେନ୍ତା ସାଇନିଂ ଅଛି ଦେଖୁନ୍, ପାଟ ବଲବେ ଦେଖୁନ୍, ମାଛ ଧଡ଼ିରେ ଅଛି। ଏଟା କେତେ ଫିନିସିଂ କାମ ଅଛି ଦେଖୁନ୍, ଆଉ ତାର ଖାସିୟତ ଗୋଟେ ଦେଖୁନ୍, ବ୍ଲାଉଜ ୱାର୍କ ଅଛି। ଦେଖୁନ୍, ଇନ୍ତା କ୍ୱାଲିଟି ଶାଢ଼ୀ ଆପଣମାନେ ଖୋଜି ଆସୁନ୍, କାହିଁ ନା ପାନା। ଏଟା ଦେଖୁନ୍, ହୋଲସେଲ ଦାମ, ଚିପ୍ ଦାମରେ ଲାଗବା। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ପାଟ ଲେଖେ ଚମକୁଛେ। ଆପଣମାନେ ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍, ରେମଣ୍ଡା ଗାଁ ଲକ୍ଷ୍ମୀ ନାନୀଙ୍କ ଦୁକାନରୁ ନେଇ ପାରବେ। ଆଉ ଇ କେତେଟା ପିସ୍ ଦେଖମା, ତାକର ତ ଆଙ୍ଗୁଠ ବି ଇଏ ହେଇଯାଇଛେ। ଦେଖୁନ୍, ଏଟା ଷ୍ଟାର ଶାଢ଼ୀ ହେ। ଯେନ୍ତା ଭାଇରାଲ କଲେକ୍ସନ। ହଁ, ଭାଇରାଲ କଲେକ୍ସନ ମାନେ। ଏଟା ଯେ କହେବେ ପୁରା ଫଟୋ, ଫୁଲ୍ ଫଟୋ ଦେମା, ଏତାର ପ୍ରାଇସ୍ ବି ଆପଣମାନେ ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ଏଟା ଇ ଶାଢ଼ୀରେ ଆଞ୍ଚଲରେ ବି ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା, ଆଉ ବଡିରେ ବି ଷ୍ଟାର ସପ୍ତା। ଏଟା ବି ଗୋଟେ ଅଲଗା ଟାଇପର ଅଛି। ପ୍ରିମିୟମ କଲେକ୍ସନ ମାନେ ଏଟା ଦେଖୁନ୍, ସଫା ସଫା ଶାଢ଼ୀ। ବହୁତ ହି ସାରା କଲେକ୍ସନ ଦେଖବାର୍ ଲାଗି ପାଇବେ, ସବୁବେଳେ ଅପଡେଟେଡ୍ କଲେକ୍ସନ, ସବୁବେଳେ ନୂଆ ନୂଆ ଡିଜାଇନ କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ଯେନ୍ ଶାଢ଼ୀ ବି ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍। ଆଉ ଗୋଟେ ନୂଆ ଲାଗି ଦେଖୁଥିଲି, ଏଟା ବି ଆରେ ତାର ସାଙ୍ଗେ ସାଙ୍ଗେ ବୁକ୍ ହେଇଗଲା। ଏଇଟା ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ ଟିକେ ଦେଖୁନ୍। ଇ ଲେଭେଲର ବି ଆମର ରେମଣ୍ଡା ଗାଁନୁ ମିଲୁଛେ। ଏଟା ତ ପୁରା ସେ 15-20 ହଜାର ଟଙ୍କା ଶାଢ଼ୀ ହେଇ ଦେଇଛେ। ଏଟା ବି ଆର ଥର ସାଙ୍ଗେ ସାଙ୍ଗେ ବୁକିଂ। ଦେଖୁନ୍ ଆଞ୍ଚଲ କେନ୍ତା କାମ ହେଇଛେ। ଆଉ ବଡି ଦେଖୁନ୍, ଯେ ବି ପିନ୍ଧିଥିବେ କିନି, ଏରିଆଟା ରଙ୍ଗ ପଚରଉଥିବେ, ଦେଖୁଥିବେ। ପିନ୍ଧିଲେ ବି ବହୁତ ଗର୍ଜିୟସ୍ ଲାଗବା। କେନ୍ତା ଦିଶୁଛେ ନା ଦେଖବା ଶାଢ଼ୀ, ଆଉ କେନ୍ତା ଏଟା କୁଞ୍ଚ ପଡିଲେ ବି କେନ୍ତା ଲାଗବା ଦେଖ। ପିନ୍ଧି କରି କୁଞ୍ଚ ପଡିଲେ ବି ବହୁତ ଭଲ ଲାଗବା। ଦେଖୁନ୍, ବହୁତ ସୁନ୍ଦର ଲାଗବା ଏ କଲେକ୍ସନ। ଆପଣମାନେ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ, ସବୁବେଲେ ଭାଇରାଲ କଲେକ୍ସନ ଇ ଜାଗାରେ ହିଁ ପାଇପାରବେ। ସବୁବେଲେ ଡିଜାଇନ ବାହାର କରୁଥିସନ୍, ନୂଆ ନୂଆ ଡିଜାଇନ, ଯେନ୍ଟା ମାର୍କେଟରେ ତାମାନେ ଆସୁନ୍ ସେ ଲୋକ୍ ପସନ୍ଦ କରିବେ ବୋଲି। କୁଞ୍ଚ ପଡିଥିଲେ ଏନ୍ତା ଆସେ। କେତେ ବଢ଼ିଆ ଲାଗୁଛେ। ଆଉ ଇ ଡିଜାଇନଟା ପୁରା ବ୍ରାଣ୍ଡ ନ୍ୟୁ କରାହେଇଛେ। ନ୍ୟୁ କରାହେଇଛେ। ଆପଣ ଏନ୍ତା କେନ୍ସିନୁ ନାଇଁ ଦେଖିଥିବେ। ନାଇଁ। ଇ ଯେନ୍ ଧଡ଼ି ଭିତରେ ଇ ସପ୍ତା। ଅଲଗା ପ୍ରକାର ହିଁ ଲାଗୁଛେ, ଦେଖିଲେ ହିଁ ଜଣା ଯାଉଛେ। ଆଉ ଦେଖୁନ୍, ଏତାର ଆଉ ଗୋଟେ ଖାସିୟତ ହେ କି ଇ ଯେନ୍ ବଡ଼ ସପ୍ତା କରାହେଇଛେ, ହଁ। ଇ ସପ୍ତାର ଯେନ୍ ଗ୍ୟାପ୍ ଅଛେ, ଭିତରେ ବି ସପ୍ତା ଅଛି। ସପ୍ତା କରାହେଇଛେ। ଦେଖୁନ୍, ଏଟା ବହୁତ ହି ମୁସ୍କିଲ ହେ। ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଆପଣମାନେ ଇ କଲେକ୍ସନ, ଭାଇରାଲ କଲେକ୍ସନ ଆପଣମାନେ ନେଇପାରବେ, ପିନ୍ଧଲା ପରେ କିଛି ଏନ୍ତା ପ୍ରକାର ଲାଗବା। ଜଲଦି ଜଲଦି ବୁକିଂ କରୁନ୍, ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍। ଆଉ ଏତାର ପ୍ରାଇସ୍ ବି ଆପଣମାନେ ଫୋନ କରିକି ଆପଣଙ୍କୁ ପୁରା ପ୍ରାଇସ୍ ଡିଟେଲ ପୁରା ହୋଲସେଲ ପ୍ରାଇସ୍ ଆଉ ଚିପ୍ ପ୍ରାଇସ୍। ଚିପ୍ ପ୍ରାଇସ୍ ହିଁ ଲାଗବା। ତ କଲେକ୍ସନ ତ ତାଙ୍କର୍ ଆଉ ବି ବହୁତ ହି କେତେ କେତେ ଅଛେ, ଲେକିନ୍ ଆମେ ଭିଡ଼ିଓ ଇହାନି କରିକରି ଇହାନି ଛାଡ଼ବାର ଅଛେ, ସେଥିରେ ବୋଲି ଆମେ ଜହ କଲେକ୍ସନ ନାଇଁ ଦେଖି। ଆପଣମାନେ ଦୁକାନକେ ଭିଜିଟ କରୁନ୍, ରେମଣ୍ଡା ଗାଁରେ ତାଙ୍କର ଦୁକାନଟା ଅଛେ, ଆଉ ଆପଣମାନେ ଆସିକି ତାଙ୍କର ଦୁକାନରେ ବହୁତ ସାରା କଲେକ୍ସନ ଦେଖିପାରବେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ଯେନ୍ ନମ୍ବର ଦିଆହେଇଛେ, ଇନକ୍ୱାରି ନମ୍ବର, ସେନ୍କେ କଲ୍ କରିକି ଆପଣ ବୁଝିପାରବେ କେନ୍ତେ ଆସବେ, କାଣା ଆସବେ, କେନ୍ତେ ଅର୍ଡର କରବେ, ସବୁ ପ୍ରୋସେସ ଆପଣଙ୍କୁ ପୁରା ବତେଇ ଦିଆହେବା। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ଫୋନ କଲ୍ କରିକି ବୁଝି ଦେଖୁନ୍। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।